ନମସ୍କାର। ମୋର୍ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ର ନୂଆ ଭିଡିଓରେ ସମସ୍ତଙ୍କୁ ମୋର୍ ସ୍ୱାଗତ ହେ। ମୁଇଁ ଇଟା ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୋଲିଛେଁ, ଆର୍ ଏଇଟା ମୋର୍ ଫାର୍ଷ୍ଟ ଭିଡିଓ। ଫାର୍ଷ୍ଟ ଭିଡିଓରେ ମୋର୍ ଏଇଟା ମୋର୍ ଇଣ୍ଟ୍ରୋଡକ୍ସନ୍ ଭିଡିଓ ହେ, ଯେନ୍ତା କି ମୋର୍ ଥମ୍ବନେଲ୍ରେ ଦେଖିଥିବେ, ହେଲା। ତ ଇଣ୍ଟ୍ରୋଡକ୍ସନ୍ ଭିଡିଓ କାଏଁ ଲାଗି ବନେଇଛେଁ ବେଲେ, ମୋର୍ ଆଗକେ ମତେ ଯେତେ ମୋର୍ ସାଙ୍ଗ ହଉ, ଭାଇ, ଭଉଣୀ, ମା ଭଉଣୀ ଯେତେ ଥିବେ, ମତେ ଯେନ୍ ସପୋର୍ଟ କରିବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ, ମୋର୍ ବାବଦରେ ଜାନିଥିଲେ କେନ୍ ମତେ ସପୋର୍ଟ କରିବେ, ମୁଇଁ କେନ୍ ନ, କେନ୍ ଗାଁର, ମୋର୍ ନାଁ କାଣା, ମୁଇଁ କାଏଁ ଭିଡିଓ ଡାଲମି ୟୁଟ୍ୟୁବ୍ ଚ୍ୟାନେଲ୍ରେ। ଯଦି ନାଇଁ ଜାନିଥିବେ, ମତେ କେନ୍ ସପୋର୍ଟ କରିବେ? ସେଥିର୍ ଲାଗି ପହେଲା ଭିଡିଓଟା ମୋର୍ ଇଣ୍ଟ୍ରୋଡକ୍ସନ୍ ଭିଡିଓଟା ହେଲା। ତ ଚାଲ କହି ଦଉଛେଁ, ମୋର୍ ନାଁ ହଉଛେ ପ୍ରକାଶ ନାଗ, ମୁଇଁ ସୋନପୁର ଡିଷ୍ଟ୍ରିକ୍ଟର କେକରପାଲିର, ହେଲା। ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ରଖିଥିବେ। କାଏଁଥିର୍ ଲାଗି ବେଲେ ମୁଇଁ ୟୁଟ୍ୟୁବ୍ରେ ୟୁଟ୍ୟୁବ୍ ଟିପ୍ସ ମାନେ ଡାଲମି, ହେଲା, ଅନବକ୍ସିଂ ଡାଲମି। ତ ବହୁତ ଲୋକ୍ ଭାବୁଥିବେ, ତୁଇ କାଣା ଜାନିଛୁ ଯେ ଶିଖାବୁ, କାଣା ଆମେ ଶିଖମୁ ତୋର୍ନୁ ବୋଲିକରି, ହେଲା। ତ ହେନ୍ତା କିଛି ନାଇଁ ସେ, ମୁଇଁ ଦୁଇଟା କୋର୍ସ କିଣିଛେଁ ଆଉ ପଢୁଛେଁ, ଆଉ ତାଙ୍କର୍ ମୁଇଁ ଶିଖୁଛେଁ, ହେଲା। ମୁଇଁ ଯେନ୍ତା ଯେନ୍ତା ଶିଖମି, ତମକେ ବି ସେନ୍ତା କରି ଶିଖାମି। ବହୁତ ଲୋକ୍ ଅଛନ୍, ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲି ନାଇଁ ଜାନବାର୍, ୟୁଟ୍ୟୁବ୍ ବ୍ୟାନର୍ ବନେଇ ନାଇଁ ଜାନବାର୍, ୟୁଟ୍ୟୁବ୍ ଲୋଗୋ ବନେଇ ନାଇଁ ଜାନବାର୍, ୟୁଟ୍ୟୁବ୍ ଥମ୍ବନେଲ୍ ବୋଲେ କାଣା ନାଇଁ ଜାନବାର୍ ତାଲେ, ହେଲା। ତ ୟୁଟ୍ୟୁବ୍ ଥମ୍ବନେଲ୍ କେନ୍ତା ବନାବେ, ଏଇଟା ମାନେ ସବୁ ମୁଇଁ ଆପଣଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଅପଲୋଡ୍ କରମି, ଆପଣ ମାନେ ଶିଖବେ। ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିଥିବେ।